ରୋଜଗାର ଲାଗି ମାଛ୍ ଚାଷ୍‌କେ ମାଧ୍ୟମ କରିଛନ୍ ମା'ମାନେ। କମ୍ ମେହନତ୍ ନେ ଅଏତ୍‌କା ଲାଭ୍ କମାବାର୍ ସୁଯୋଗ ରହିଛେ ମାଛ୍ ଚାଷ୍ ନେ। ହେଥିର୍ଲାଗି ବହୁତେ ଏସ୍ଏଚ୍‌ଜି ନେ ମାଛ୍ ଚାଷ୍ ଲାଗି ଆଗ୍ରହ ବଢ଼ୁଥିବାର୍ ଦେଖବାର୍ ଲାଗି ମିଲୁଛେ। ବରଗଡ଼ ଅତାବିରା ବ୍ଲକ ଲରମ୍ଭାର ଗାୟତ୍ରୀ ବିଶ୍ୱ ସ୍ୱୟଂ ସହାୟକ ଗୋଷ୍ଠୀର ସଦସ୍ୟା ଭିଲ୍ ମାଛ୍ ଚାଷ୍ କରିଛନ୍। ପହେଲା କରି ଗ୍ରୁପର ସଦସ୍ୟା ମାଛ୍ ଚାଷ୍ କରିଥିବାର୍ ବେଲକେ ଭଲ୍ ରୋଜଗାରର ଆଶ୍ କରିଛନ୍। ଗାଁନେ ଥିବାର୍ ଖଲିଆ ବନ୍ଧକେ 5 ବଛର୍ ଲାଗି ଠିକାନେ ନେଇଛନ୍। ପହେଲା କରି 16,000 ମାଛ୍ ଜାଁଲ୍ ଛାଡ଼ିଥିଲେ, ପଛେ ଆର୍ କିଛି ଖେପ୍ ନେ ଜାଁଲ୍ ଛାଡ଼ିକିରି ମୋଟ୍ 50,000 ଜାଁଲ୍ ଛାଡ଼ିଛନ୍। ଚିପଲିମାନୁ ଜାଁଲ୍ ଆନିକିରି ଇମାନେ ବନ୍ଧେ ଛାଡ଼ିଛନ୍। ଗଲା ଅକ୍ଟୋବର ମାସେ ଜାଁଲ୍ ଛାଡ଼ିଥିବାର୍ ବେଲକେ ବଡ଼ ବଡ଼ ହେଇ ବସଲେନ ମାଛ୍‌ମାନେ। ବିକ୍ରି ଲାୟକର୍ ହେଲେ ମାଛ୍ ମାରିକିରି ଦୁଇ ପଏସା ରୋଜଗାର କରବାର୍ ଆଶ୍ ବାନ୍ଧିଛନ୍। ବନ୍ଧକେ ସାଫ୍ ସୁତର୍ କରି ରଖୁଛନ୍, ଚୁନ୍ ପକେଇକିରି ମାଛ୍‌ମାନକୁ ଦାନା ତ ଦେଉଛନ୍, ତାର୍ ସାଙ୍ଗେ ପରିବା ଚୁପା, ଭାତ୍ ଥିର୍ ଭିଲ୍ ମାଛଙ୍କର ଖାଦ୍ୟ ଭାବେ ଦେଉଥିବାର୍ କହିଛନ୍ ମା'ମାନେ। ଆଗକେ 36,000 ସବସିଡି ଭିଲ୍ ମିଲବା ସରକାରୀ ସ୍ତରନେ। ମାଛ୍ ଚାଷ୍ ନେ ମେହନତ୍ କମ୍ କେ ଫେର୍ ସରକାରଙ୍କର ଆଡ଼ୁ ସବସିଡି ଭିଲ୍ ମିଲି ପାରୁଥିବାନୁ ଗ୍ରୁପର ସଦସ୍ୟା ବନେ ଖୁସ୍ ଅଛନ୍। ଆମର୍ ଗ୍ରୁପଟା 12 ଜଣ ସଦସ୍ୟାକେ ନେଇକରି ଗଠନ କରାହେଇଛେ। ଇଥର ଆମେ ମାଛ୍ ଚାଷ୍ କରବାର୍ ଲାଗି ଯେତେବେଲେ ଆମର୍ ପଞ୍ଚାୟତରେ ହାକ୍ ହେଲା, ଆମେ ମାଛ୍ ଚାଷ୍ କରବାର୍ ଲାଗି ଚାହେଁଲୁ ସମସ୍ତେ। ଆଉର୍ ଆମେ ଆମର୍ ବନ୍ଧକେ, ଖଲିଆ ବନ୍ଧ ଆମେ 4500 ଟଙ୍କା ଥି ଠିକା ଆନିଛୁଁ। ଆଉର୍ ପହେଲା ଥର ଆମେ 16,000 ମାଛ୍ ଛାଡ଼ଲୁ। ଆଉ କିଛି ଦିନ୍ ଗଲା ପରେ ପୁଣି ଆମେ ଅଧା ମାଛ୍ ଛାଡ଼ଲୁ। ସବୁ ଟୋଟାଲ୍ ହେଇକରି ଆମେ 50,000 ମାଛ୍ ଛାଡ଼ିଛୁଁ। ଆଉ ସବୁ ଖର୍ଚ୍ଚାଟା ଆମେ ଆମର୍ ଗ୍ରୁପ୍ ନୁ ପଇସା କାଢ଼ି କରି କରୁଛୁଁ। ଦାନା ଘିନୁଛୁଁ, ବନ୍ଧ ସଫା କଲୁଁ, ଚୁନ୍ ପକାଲୁଁ, ସାର୍ ଦେଲୁଁ, ଆଉର୍ ଦାନା ବିଲ୍ କିନିଛୁଁ। ଆଉର୍ ଦାନା ଖାଇବାର୍‌କେ ଦଉଛୁଁ ମାଛ୍‌ମାନକୁ, ପରିବା ଚୋପା ଦଉଛୁଁ, ଭାତ୍ ରାନ୍ଧିକରି ଖାଇବାର୍‌କେ ଦେସୁଁ। ଆଉ ମାଛ୍‌ମାନେ ବଢ଼ଲା ପରେ ଆମର୍ ମାର୍କେଟ୍ ଅଛେ, ଆମର୍ ମାର୍କେଟ୍ ନୁ ଆମେ ସବୁ ମାଛ୍‌କେ ବିକମୁ। ହଁ, ସେଟା ବିକିକରି ଆମେ ଯେନ୍ ଫେର୍ ପଇସା ପାଏମୁ, ଆଉ ସରକାର୍ ଆମକୁ ସେଥିର୍ଲାଗି ଫିର୍ 36,000 ଟଙ୍କା ଆମକୁ ସବସିଡି ଦେବେ। ଆଉ ସମସ୍ତେ ସେଟା ପଇସା ମାନେ ସମସ୍ତେ ଭାଗ୍ କର୍ମୁ ଫେର୍। ଆମର୍ ଯେତ୍‌କି ଖର୍ଚ୍ଚା କରିଛୁଁ, ଫେର୍ ଆମର୍ ଗ୍ରୁପ୍‌ରେ ଆମେ ସେ ପଇସାକେ ଭରିଦମୁ। ମାନେ ଆମେ ସ୍ୱାବଲମ୍ବୀ ହେଲୁଁ। ଆମକୁ ଏତ୍‌କି ଖୁସି ଲାଗୁଛେ ଯେ ମାନେ ଆମେ ନିଜର୍ ହାତେ କିଛି ଆମେ ନିଜେ ରୋଜଗାର୍ କରିପାରୁଛୁଁ। ଆମେ କାହାରିର୍ ଉପରେ ଡିପେଣ୍ଡ ନାଇଁ କରବାର୍। ଯେନ୍ ଆମେ କେନ୍ ଜିନିଷ୍‌ଟେ କର୍ମୁ ବୋଲିକରି ପଇସା ଅଲଗା ଲୁକ୍‌କୁ ମାଗ୍‌ବାର୍‌କେ ଆମକୁ ପଡୁଥିଲା, ସେ ଜିନିଷ୍‌ଟା ଆମକୁ ମାଗ୍‌ବାର୍‌କେ ନାଇଁ ପଡବାର୍। ଆମେ ଏସ୍ଏଚ୍‌ଜି ଗ୍ରୁପ୍‌ରେ ରହେଲା ପରେ ସେଟା ଗୁଟେ ଆମର୍ ମାନେ ପ୍ଲସ୍ ପଏଣ୍ଟ ଏ। ଆମେ କାହାରିର୍ ଉପରେ ଆଉ ଡିପେଣ୍ଡ ନାଇଁ କରବାର୍। ଯେନ୍ ଖର୍ଚ୍ଚା କରବାର୍ ଲାଗି ଚାହେଲେ ଆମେ ଆମର୍ ମର୍ଜିରେ ଆମେ ଖର୍ଚ୍ଚା କରିପାରୁଛୁଁ। କାହାରିର୍ ଉପରେ ଆମେ ଆଉ ଡିପେଣ୍ଡ ନାଇଁ କରବାର୍। ଆମେ ଯାଉଛୁଁ, ବାହାର୍‌କେ ଯାଉଛୁଁ, ପାଞ୍ଚ ଲୁକର୍ ସାଙ୍ଗେ କଥା ଲାଗୁଛୁଁ। ଘରେ ଯେନ୍ ଭରି ହେଇକରି ରହୁଥିଲୁ, ଯାଉଛୁଁ, ବାହାର୍ ଦୁନିଆ ଦେଖୁଛୁଁ, ପାଞ୍ଚ ଲୁକର୍ ସାଙ୍ଗେ କଥା ଲାଗୁଛୁଁ, ମିଶୁଛୁଁ, ଆମକୁ ବହୁତ୍ ଖୁସି ଲାଗୁଛେ ସେଥିର୍ଲାଗି ବୋଲିକରି। ବନ୍‌କେ ଆଉଛୁଁ, ମନେ ଶାନ୍ତ୍ ଆଟମୋସ୍ଫିୟର୍ ଅଛେ, ସେନେ ବସୁଛୁଁ, ମିଟିଂ କରୁଛୁଁ, ବହୁତ୍, ବହୁତ୍, ବହୁତ୍ ଖୁସି ଲାଗୁଛେ। ଆଘ ଖାଲି ଘରର୍ ବୁତାନେ ରହି ଯାଉଥିଲେ, ହେଲେ ଇହାଦେ ଦୁଇ ପଇସା କମେଇ ପାରିଛୁଁ ବୋଲି କହିଛନ୍ ଇ ମା'ମାନେ। ଇ ବର୍ଷ ଏଟା ମାଛ ଚାଷ କରିଛୁଁ। ଅକ୍ଟୋବର 16 ତାରିଖରେ ପହେଲା ଏଟା ମାଛ ଛାଡ଼ିଛୁଁ। ପହେଲା ତ ଇ ବର୍ଷ ମାଛ ଚାଷ ଏଟା କରିଛୁଁ ଆମେ। ଆର୍ ମାଛ ଭଲ୍ ଲାଗୁଛେ, ମାଛ୍ ଚାଷ୍ କରିଛୁଁ ଯେ ଘାଏ ଘାଏ ଆସୁଛୁଁ, ବନ୍ଧ ସଫା କରିଛୁଁ, ଚୁନ ପକେଇକରି ପାଣି ସଫା କରିଛୁଁ, ମାଛ ତାପରେ ଛାଡ଼ଲୁଁ, ତାପରେ ଖାଦ୍ୟ ବି ଦଉଛୁଁ ଆସିକରି। ଭଲ୍ ଲାଗୁଛେ ମାଛମାନଙ୍କର୍ ସାଙ୍ଗେ ଘାଏ ଘାଏ ଆମେ ଟାଇମ୍ ଆମର୍ କଟଉଛୁଁ, ଭଲ୍ ଲାଗୁଛେ। ଆଉ ଆମର୍ ଗ୍ରୁପ୍‌ରେ ଆଉ ମହିଳାମାନେ ବି ସମସ୍ତେ ଆଏସନ୍, ସମସ୍ତେ ମିଶିକରି ସବୁ କାମ୍ କରସୁଁ, ସଫା ସୁତର୍ ସବୁ କାମ୍ କରସୁଁ। ଭଲ୍ ଲାଗ୍‌ସି ମାଛମାନଙ୍କର୍ ସାଙ୍ଗେ ଆମକୁ। ଆମେ ଯାଆଁଲାଟା ଛିପିଲମା ଫିସରୀ ଅଫିସ୍‌ରୁ ଆନ୍‌ଲୁଁ। ପହେଲା ତ 16,000 ଆନିକରି ଛାଡ଼ଲୁଁ, ତାପରେ ଫେର୍ ବାକିଟା ଆନ୍‌ଲୁଁ, ଏନ୍ତାକି ଟୋଟାଲ୍ 50,000 ମାଛ ଆମେ ଯାଆଁଲା ଆନିକରି ଛାଡ଼ିଛୁଁ। ଛୋଟ୍ ଛୋଟ୍, ଟିକେ ଛୋଟ୍, ତାନୁ ଟିକେ ବଡ଼୍, ଏନ୍ତା କରି ମିଡ଼ିୟମ୍ ସାଇଜ୍‌ର, ଛୋଟ୍ ସାଇଜ୍‌ର ଏନ୍ତା କରି ମାଛମାନେ ଛାଡ଼ିଛୁଁ। ଆମେ ତ ମାଛ ଫିସରୀ ଅଫିସ୍‌ରୁ ନିଜେ କିଣି ଆନିକି ଏଟା ଛାଡ଼ିଛୁଁ, କିନ୍ତୁ ଆମକୁ ସରକାର ସବସିଡି ଦେମି ବୋଲି କହିଛନ୍, ଦେବେ, 36,000 ସବସିଡି ଦେମି ବୋଲି କହିଛନ୍। ଆଉ ଆଗ୍‌କେ ଫେର୍ 2 ବର୍ଷ ବଢ଼ାବେ ଯଦି ବେଲେ ଫେର୍ ଆହୁରି ଅଧିକା ଦେବେ। ସେନ୍ତା ହିସାବେ ଆମେ ଏଟା କରିଛୁଁ। ହଁ, ଆହୁରି ଅଧିକା ଫେର୍ ମାଛ ଛାଡ଼ମୁ। ମିଶନ ଶକ୍ତିନେ ଯୋଗ ଦେଇକିରି ଭିନ୍ ଭିନ୍ ସଭା ସମିତି ମାନକେ ଭିଲ୍ ସାମିଲ ହେବାର ଗୁଟେ ସୁଯୋଗ ମିଲିଛେ। ଇ ସବୁ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ମହିଳାଙ୍କୁ ସଶକ୍ତ କରବାର ପ୍ରୟାସ ଲାଗି ସମ୍ଭବ ହେଇଛେ ବୋଲି କହିକିରି ଧନ୍ୟବାଦ ଦେଇଛନ୍। ମାଛ ଚାଷ୍ କରବାର୍ ଲାଗି ଆମେ ସମସ୍ତେ କଥା ହେଲୁଁ। ଆମର୍ ଏସ୍ଏଚ୍‌ଜି ଗ୍ରୁପ୍‌ର ଆମେ 12 ଜଣ ଅଛୁଁ। ଆଉ 12 ଜନ୍କେ ମିଶିକିରି ଆମେ ସମସ୍ତେ କଥା ହେଲୁଁ ମାଛ ଚାଷ୍ କର୍ମା ବୋଲିକିରି। ଆଉ ହେଟା ଯାଇକିରି ଚିପିଲିମାରୁ ସବୁ ମାଛମାନେ ଆନିକିରି ସବୁ ଇଟା କରୁଛୁଁ। ଆଉ ଇ ଯଦି ମାଛ ବଢ଼୍ଲେ, ମାଛ ଯଦି ବଢ଼୍ବେ, ଭଲ୍ କରି ବଢ଼୍ବେ ବେଲେ ଆମେ କେନୁ ଗୁଟେ ଫେର୍ ଗଭର୍ନମେଣ୍ଟ ଯଦି ଇଏ କର୍ବା ବେଲେ, ହଁ, ମାର୍କେଟ୍କେ ନେଇକରି ସବୁ ଫେର୍ ବିକ୍ମୁ। ବରଗଡ଼ ଲରମ୍ଭାନୁ ଯୋଗିତା ସାହୁଙ୍କ ରିପୋର୍ଟ, ଜୁହାର।